ଆଜି ବନାମା ମୂଲା ଶାଗ୍। ମୂଲା ଶାଗ୍ ତ ଆପଣମାନେ ବହୁତ ପ୍ରକାରର ଖାଇଥିବେ, ଲେକିନ୍ ମାଖନ୍ ଦେଲା ମୂଲା ଶାଗ୍ ଖାଇଛନ୍ କି ନି ଯେ କମେଣ୍ଟରେ ସିଓର କହେବେ। ତ ସବୁଥିରୁ ପହେଲା ମୁଇଁ ମାଖନ୍କେ ଆଉ ମୂଲା ଶାଗ୍କେ ନେଇଯାଇଥିଲି, ସେଟାକେ ଭଲସେ ଛୋଟ୍ ଛୋଟ୍ କରି କାଟି ଦେଇଥିଲି ଆଉ ଆସିଯାଇଥିଲି ମସଲା ପିସବାର୍ ଲାଗି। ମୁଇଁ ମସଲାରେ ନେଇଥିଲି, ଯେନ୍ତା ଆପଣମାନେ ମୂଲା ଶାଗ୍ ରାନ୍ଧସନ୍ ସେନ୍ତି। ମୁଇଁ ନେଇଯାଇଥିଲି ମୁମଫଲି, ଶୁଖା ମିର୍ଚା ଆଉ ରସୁନ୍କେ ଭଲସେ ବାଟି ଦେଇଥିଲି। ଆଉ ମୂଲା ଶାଗ୍ ଆଉ ମାଖନ୍କେ ଧୁଇକରି ସିଝେଇ ଦେଇଥିଲି। ଆଉ ଆସିଯାଇଥିଲି ମୁଇଁ ଛୁଙ୍କ ଲଗାବାର୍ ଲାଗି। ଛୁଙ୍କ ଲଗାବାର୍ ଲାଗି ମୁଇଁ ନେଇଥିଲି ସୁର୍ଷୋ, ଛେଞ୍ଚା ହେଇଥିବା ରସୁନ୍ ଆଉ ଶୁଖା ମିର୍ଚା। ସେଟା ଭଲସେ ଭାଜି ହେଲା ପରେ ମୁଇଁ ବଟା ହେଇଥିଲା ମସଲାକେ ସେଥି ଦେଇଦେଲି। ଆଉ ଭଲସେ ଭାଜଲା ପରେ ସ୍ୱାଦ ଅନୁସାର ନମକ୍ ଦେଇ ଦେଇଥିଲି ଆଉ ଦେଇ ଦେଇଥିଲି ପାତଲଘଣ୍ଟା। ପାତଲଘଣ୍ଟାକେ ଭଲସେ ଭାଜି ହେଲା ପରେ ମୁଇଁ ଦେଇଥିଲି ସିଝାଲା ମାଖନ୍ ଆଉ ମୂଲା ଶାଗ୍କେ ଆଉ ଭଲସେ ଘାଣ୍ଟି ଦେଇଥିଲି। ତ ରେଡ଼ି ହେଇଗଲା ଆମର୍ ମୂଲା।